ମର୍ଣ୍ଣିଂ ଫ୍ରେଣ୍ଡ, ଜୟ ମା ସମଲେଇ, ଜୁହାର କରୁଛେଁ ସମକୁ। ଆଜିକା ଦିନ ହଉଛେ ସୋମବାର। ଏଇଟା ସକାଲୁ ଗଧା ପଧା ମୋର୍ ସବୁ ସରି ଯାଇଛେ। ଆଉ ଯାଏସିଁ ଜଲଖିଆ ପତର କରମି। କାଣା ଜଲଖିଆରେ ହେଇଛେ ଯେ ଚାଲୁନ୍ ଦେଖାମି ଆପଣମାନଙ୍କୁ। ଆଜି ସୋମବାର ଏ, ତ ଏଇଟା ସୁଜି ଉପମା କରାହେଇଛେ ଆଜି ବିନା ପିଆଜ ଲେସୁନରେ ସବୁ। ଶ୍ରାବଣ ମାସେ ବୋଲି ନାଇଁ, ଇନେ ସବୁ ସୋମବାର କରାଯାଏସି। ଆଉ ବିନା ପିଆଜ ଲେସୁନ ଆଉ ଅଲୁଆ ଭାତ ରନ୍ଧା ହେସି ଇନେ। ଆଉ ଏଇଟା ଘରକେ ଆସିଥିଲି, ମୋର୍ ସେ ମାମୁଁ ଶ୍ୱଶୁର ଘରେ ଆସିଥିଲି ବେଲେ ବାବୁକେ ଏଇଟା ଚକୋଲେଟ୍ ଆନି ଦେଇଛନ୍। ତ ଆନୁ ଅନୁସାରେ ଏଇଟା ଦେଖୁନ୍, ତିନିଟା ଚକୋଲେଟ୍ ନାଇଁ, ଗୁଟେ ତ ସେ ଆମର୍ ପାଖର୍ ଘରର୍ ଛୁଆକେ ଦେଲା, ଆଉ ନିଜେ ଦୁଇଟା ଖାଇ ସାରିଲାନ। ଆଉ ପ୍ୟାକେଟ୍ ଯାକ ଏକା ସବୁ ଚକୋଲେଟ୍ ସାଙ୍ଗେ ସାଙ୍ଗେ ସାରିଦେଲା। ଏଇଟା ଅଟା ଟିକେ ଦେଲା, ଏଇଟା ବସିଛେ, ଖେଲୁଛେ ଏଇଟା। ଇହାଦେ ଏଇଟା ଘର ଦ୍ୱାର ସକାଲୁ ଉଠିକିରି ସବୁ ବନ୍ଧେଇଥିଲେ, ବାକି ଘର ସାରା ଅଟା ଏଇଟା ଫେର୍ ବିଛି ଦେଲାନ ଆନିକରି। ଏଇଟା ରନ୍ଧା ବଢ଼ା ସର୍ଲାନ, ମୁଗ୍ ଡାଲ୍, ଅଲୁଆ ଭାତ ଆଉ ଶାଗ୍ ରନ୍ଧା ହେଇଛେ ଆଜି, ଆଉ ଆଲୁ ପୋଟଲ୍ ଭଜା କରାହେଇଛେ, ଏତେ ଏକା କରାହେଇଛେ। ଆଉ ଜଲଖିଆରେ ତ ଦେଖିଥିଲି ସୁଜି ଉପମା କରାହେଇଥିଲା। ବାବୁ ବି ଏଇଟା ଗାଧି ଗୁଧା ସାରିଲାନ, ଖାଇ ପିଇ ବି ସାରିଲାନ। ମୋର୍ ଖାନା ପିନା ବି ଏଇଟା ସରିଗଲାନ। ଏଇଟା ଟାଇମ୍ ହେଇଛେ 1 ବାଜିଲାନ, 1:30 ହେନ୍ତା ହେଇଛେ। ଆଉ ଏଇଟା ଆଜି ବଲାଙ୍ଗୀର ଟିକେ ଏଇଟା ଯିବାର୍କେ ଆମେ ବାହାରମୁ ଆଜି ସନ୍ଧ୍ୟାନେ। ଏଇଟା ଶୁଇକରି ଉଠଲା ବାବୁ 4, 4:30 ଆଡ଼େ। ଆଉ ଏଇଟା କ୍ଷୀର ଟିକେ ପିଉଛେ, କ୍ଷୀରରେ ସେ ପ୍ରୋଟିନ୍ ପାଉଡର ଟିକେ ସାନି ଦେଲାକି। ତାର୍ ବାପା ଏଇଟା ପ୍ରୋଟିନ୍ ପାଉଡର ପିଉଛନ୍। ହାତର୍ ଲାଗି ଏଇଟା ଡକ୍ଟର ପିବାର୍କେ କହିଛେ, ତ ସେ ମୁଇଁ ବି ପିମି ବେଲା। ଆଉ ଏଇଟା ବସିକରି ଟିକେ ପିଉଛେ, ତାର୍ ମାମା ଦଉଛନ୍ ପିଇ ବୋଲି। ଆଉ କାଣା ଖାଇବୁ ବେଟା ବୋଇଲି ଯେ ମ୍ୟାଗି ଖାଇମି ବୋଇଲା, ତ ଏଇଟା ତାର୍ ଲାଗି ମ୍ୟାଗି ଟିକେ ବନଉଛେ, ସାଧା, ବିନା ପିଆଜ ଆଲୁ କିଛି ବି ନାଇଁ ଦେଇ ସାଧାଟା ବନଉଛେ। ତ ସାଙ୍ଗେ ସାଙ୍ଗେ ହେଇଗଲା ମ୍ୟାଗି ବି। ବାବୁକେ ପଚରାବ କାଣା ଖାଇବୁ କାଁ ବୋଇଲେ ଯେନ୍ତା ହିସାବେ କହେସି ଯେ ଇହାଦେ ସବୁ ଖାଇଦେବା କାଁ ବଲବ, ବାକି ସେଟା ନାଇଁ ଖାଏ, ଖାଲି କହେସି ନ ହେନ୍ତା। ଏଇଟା ଚାମଚେ କି 2 ଚାମଚ ନ ଆଉ ହେନ୍ତା ନ ପକେଇଦେବା। ଏଇଟା ବାହାରଲି ନ ମୁଇଁ ଯିବାର୍ ଲାଗି, ଆଉ ଏଇଟା ବାବୁକେ ବି ଯାଏସି ବାହାର ବୁହୁରି କରିଦେମି। କେନ୍ତା ନର୍ଦ୍ଧୁଛେ ଦେଖୁନ୍, ଏଟା ସାର୍ଟ ପ୍ୟାଣ୍ଟ ପିନ୍ଧାମି ବୋଲୁଛେଁ ଯେ ହେନ୍ତା ସବୁଆଡ଼େ ନର୍ଦ୍ଧି ଯାଉଥିଲା। ତ ଏଇଟା ତାହାକେ ବାହାର ବୁହୁରି କରିକି ଏଇଟା ପଲେଇ ଆଇଲୁ। ଏଇଟା ଦେଖୁନ୍, ପୁରା ନୀଳ ହେଇଯାଇଛେ, ବ୍ଲୁ କଲର୍ ପୁରା। କେତେ ବଢ଼ିଆ ଲାଗୁଛେ ନା ଦେଖବାର୍କେ। ଏଇଟା ଗାଁରୁ ଆସ୍ଲା ବେଲେ ସାଇଡ୍ ସାଇଡ୍ରେ ଏଇଟା ଟିକେ ଭିଡ଼ିଓ ମାନେ କରିଥିଲି। ବହୁତ ବଢ଼ିଆ ପୁରା ସିନ୍ ଦେଖୁନ୍, କେତେ ବଢ଼ିଆ ଲାଗୁଥାଏ ପୁରା। ସନ୍ଧ୍ୟା ଟାଇମ୍ ହେଇଥାଏ ଆଉ ସବୁଆଡ଼େ ପୁରା ବ୍ଲୁ ବ୍ଲୁ ହେଇଯାଇଛେ। ବାବୁ ଇଟା ହାତ୍କେ ତାର୍ ବାହାର କରୁଛେ ଯେ ମନା କରୁଥିଲି, ନି ବାହାର କର ବେଟା ବୋଲୁଛେଁ, ବାକି ନାଇଁ ମାନବାର୍ ସେ। ଟାଉନ୍ ଜାଗା ହେଲେ ହାତ୍ ହୁତା ବାହାର କଲେ ଡର୍ ଲାଗ୍ସି। ଦେଖବାର୍କେ ସତେ ବହୁତ ବଢ଼ିଆ ଲାଗୁଛେ। ଇଟା ଗାଡ଼ିରେ ଆସୁଛୁଁ, ସାଇଡ୍ରେ ମୁଇଁ ତ ପୁରା ଝରକାକେ ମେଲା କରିଦେଇଛେଁ ଦେଖବାର୍ ଲାଗି ଖାଲି। ଆଉ ଇଟା ଚନ୍ଦନ ଭାଟି ରାସ୍ତା ଦେଖୁନ୍, ଚନ୍ଦନ ଭାଟିର ଗାଁ ମଝିରେ ଇଟା ଭିଡ଼ିଓ ଟିକେ କରିଥିଲି। ଇନେ ବି ଚନ୍ଦନ ଭାଟିରେ ବି ବହୁତ୍ ଟି ଦୁକାନ ହେଇଗଲାନ, ସାଇଡ୍ ସାଇଡ୍ ମାନଙ୍କୁ ତ ଖାଲି ଦୁକାନ ଏକା ଲାଗିଛେ। ଆଉ ଆମେ ସାଙ୍ଗେ ସାଙ୍ଗେ ପହଞ୍ଚି ଗଲୁ ଘରକେ। ଆଉ ବାବୁକେ ଦେଖୁନ୍, ଇଟା ଘରକେ ପହଞ୍ଚିଲା ପରେ ଚାଲ ପାର୍କ ଯିମା ବୋଲୁଛେ ମତେ ଇଟା। ତ ତୁଇ ବାପା ସାଙ୍ଗେ ଯାଅ ଇଟା, ମୁଇଁ କାମ୍ ଧାମ୍ ଟିକେ କରସି ବୋଲୁଛେ। ସବୁଦିନ ପଡ଼ିଛେ ହେତ୍କି ଦିନ। ତ ବାବୁ ଇଟା ଗଲା, ତାର୍ ବାପା ସାଙ୍ଗେ ଯାଇଛେ। ଆଉ ମୁଇଁ ଇଟା ଦେଖୁନ୍ ଖଟ୍ ପିଣ୍ଡା ସବୁ ଝାଡ଼ଲି, ଆଉ ଘର୍ ଦୁଆର୍ ପୁରା ଇଟା ସବୁ ଆଡ଼େ ପୁରା ବଣ୍ଡାଲି, ପୁରା ବହୁତ ମଇଲା ହେଇକରି ପଡ଼ିଥିଲା ସବୁଆଡ଼େ। ବେଡସିଟ୍ ଇଟା ଚେଞ୍ଜ କଲି, ବେଡସିଟ୍ ବି ପୁରା ମଇଲା ହେଇଯାଇଥିଲା ନ। ଆଉ ଇଟା ପେନ୍ ଡବା ମାନେ ପୁରା ଭଲସେ ରବରରେ ପୁରା କ୍ଲିନ୍ କଲି, ପୁରା ସଫା କରିଦେଇଛେଁ। ଆଉ ପେନ୍ ମାନେ ଇଟା ଭରଲି। ବହୁତ ଦିନୁ ପଡ଼ିଥିବା ବେଲେ ଭଲ୍ ନି ଲାଗେ। ପେନ୍ ତ ପିଇମା ସେ ଡବାରେ, ଆରୁ କାଣା କି ହେଲେ ମଇଲା କରିକରି ବୋତଲ ମାନଙ୍କୁ ପିଇବ। ଆସୁନ୍ ସାର୍ ଇଟା ସବୁ ରଖାଥୁଆ କଲା କି ପୁରା ଝାଲ୍ ଯେନ୍ତା ଦେଇ ଦଉଛି, ଗରମ ଯେ ନି କହନ। ଗଧା ପଧା ଟିକେ କଲେ ଯେ ଭଲ୍ ଲାଗ୍ବା। ଇଆଡ଼ୁ ସିଆଡ଼ୁ ହେଇଦେଲେ ଟିକେ ଗରମ ଝାଲ୍ ବେଶୀ ନି ଦେଇଦେସି କେଁ। ଆଉ ଇଟା ମୋର୍ ଗଧା ପଧା ସବୁ ସରିଗଲା, ଗଲି ଆଉ ସାଙ୍ଗେ ସାଙ୍ଗେ ଗାଧି ଦେଲି। ଆଉ ଇଟା ସାମାନ ଟିକେ ଟିକେ ସବୁ ଆନିଛନ୍, ଯେନ୍ଟା ସରି ସୁରା ଯାଇଛେ। ଇଟା ବ୍ରେଡ୍ ପ୍ୟାକେଟ୍ ଆନିଛନ୍। ଆଉ ହେତି ପନିପରିବା କାଣା କାଣା ଯେ ଦେଖମା। ଏଟା କଙ୍କଡ଼ୋ ଦିଶୁଛେ, ପାତଲଘଣ୍ଟା, ଏଟା କ୍ଷୀର ଦୁଇ ପ୍ୟାକେଟ୍ ଆନିଛନ୍। ଆଉ ଏଟା ସାମ୍ପୁ ସୁମ୍ପା ପ୍ୟାକେଟ୍ ମାନେ, ଏଟା ଅଦା, ଆଲୁ, ଯେନ୍ ଯେନ୍ଟା ସରିଯାଇଛେ, ଘରେ ହେନ୍ତା ନି ଥାଇ ତ ଆନିଛନ୍ ଟିକେ ଟିକେ। ଏଟା କ୍ଷୀରକେ ଗରମ କରିଦେଇଛେଁ, ଗରମ କରିକି ରଖିଦେଇଛେଁ। ଆଉ ଇନେ ଚାଟି ନା ବହୁତଟେ ଚାଟି ହଉଛନ୍ ପୁରା, ସବୁ ଖାଇବାର୍ଥି ଚାଟି, ଯେନ୍ କପଡ଼ା ଲତା ମାନଙ୍କୁ ବି ଚାଟି ହେଇଯାଉଛନ୍। ଏଇଟା ଡାଲାରେ ବାହାର କରିଦେଇଛେଁ ପନିପରିବାକେ ଆଉ ରଖିଦେଇଛେଁ। ଏଇଟା ଟିକେ ଧୁଇ ଧୁଆ କରିକିରି ଫ୍ରିଜରେ ରଖିଦେମି। ମତେ ହେନ୍ତା ପନିପରିବାକେ ଏନ୍ତା ସାଧା ଆନନ୍ ସାର୍ ମାର୍କେଟରୁ ରଖିଦେବାର୍କେ ଭଲ୍ ନାଇଁ ଲାଗେ, ଧୁଇଦେବେ ଆଉ ରଖିବେ ବେଲେ ଭଲ୍ ଲାଗ୍ସି। ଦେଖୁନ୍, କଙ୍କଡ଼ୋ ଫିରା ସବୁ ଧୁଇଦେଲେ ଯେତେ ଆନିଛନ୍। କାଁ କରବାର୍କେ ହେଲେ ବେଶୀ ଆନମୁ, ଦୁଇ ଜଣ ତିନ୍ ଜଣ ଖାଇବାର୍ ଲାଗି। ମୋର୍ ଶ୍ୱଶୁର ଆଏସନ୍ ଆଉ ଆମେ ଦୁଇ ଜଣ। ଏଟା ଅଦାକେ ବି ସବୁ ଧୁଇ ଧୁଆ ଦେଲି। ଅଦାରେ ମାଟି ମାନେ ଲାଗିଥିସି ତ ହେନ୍ତା ରଖବାର୍କେ ଭଲ୍ ନାଇଁ ଲାଗେ। ତ ଆଜିର ବ୍ଲଗ୍କେ ମୁଇଁ ଇନେ ରଖୁଛେଁ ଫ୍ରେଣ୍ଡ। ଆପଣମାନଙ୍କୁ ଭଲ୍ ଲାଗିଥିଲେ ଲାଇକ୍ କରବେ, କମେଣ୍ଟ କରବେ, ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ରହୁଛେଁ, ବାଏ ବାଏ।